ଦିନୁ ଦିନକେ ସିନ୍ଧେକେଲା ସହରରେ ଚୋରି, ଡକାୟତି, ରାହାଜାନୀ ବଢ଼ବାକେ ଲାଗିଛେ। ଏଟାକେ ନେଇକରି ବହୁତ ଲୋକର ଜନ ଅସନ୍ତୋଷ ଦେଖବାକେ ମିଲୁଛେ। ଗତ 20 ଦିନ ହେଇଗଲା ନା, ସିନ୍ଧେକେଲା ମା ଦ୍ୱାରସେନୀ ମନ୍ଦିରରୁ ସୁନା ଅଲଙ୍କାର ସବୁକେ ଚୁରି ନେଇକରି ଫେରାର ମାରିଥିଲେ ଚୋରମାନେ। ଇଟାର କିଛି ଦିନ ପରେ ସିନ୍ଧେକେଲା ସହରର ଗୁଟେ ସୁନା ବ୍ୟବସାୟୀ ଫୁଲଚନ୍ଦ ଜୈନର ଘରୁ କୋଟି କୋଟି ଟଙ୍କାର ଯାହା ସୁନା ଗହଣା ପଇସା ସବୁ ନେଇକରି ଫେରାର ମାରିଥିଲେ ଡକାୟତମାନେ। ଆର୍ ସିନ୍ଧେକେଲା ଥାନାର ଆର୍ ଗୁଟେ ପାଖେ ବି କିଛି ଦିନ ଆଗରୁ ଡକାୟତମାନେ ଘରକେ ଲୁଟି ନେଇଥିଲେ। ଏନ୍ତି ଦିନକୁ ଦିନକେ ଇ ଡକାୟତ ଚୋରମାନେ ପୁଲିସକେ ପୁରା ଖୁଲାଖୁଲି ଚ୍ୟାଲେଞ୍ଜ କରୁଛନ୍। ଇଟାକେ ନେଇକରି ଏବେ ଜନ ଅସନ୍ତୋଷ ଦେଖବାକେ ମିଲିଛେ ସିନ୍ଧେକେଲା ସହର ଥି। କିଛି ଦିନ ଆଗରୁ ବ୍ୟବସାୟିକ ସଂଘ ଯେନ୍ ଅଛନ୍ ସିନ୍ଧେକେଲାର, ସେମାନେ ଯାଇକରି ବନ୍ଦ କରିଥିଲେ ଦୁକାନ ବଜାର ଆରୁ ଦାବିପତ୍ର ଗୁଟେ ଦେଇଥିଲେ। କିନ୍ତୁ ବହୁତ ଦିନ ହେଲା ପରେ ବି ଇମାନଙ୍କର ଦାବିର କିଛି ଜଣା ନି ପଡ଼ଲା। ପୁଲିସ କିନି ଚୋର ମାନକେ ଧରବାରେ ବିଫଳ ହେଲା। ଇଟାକେ ନେଇକରି ଆଦିବାସୀ ସଂଘ ବହୁତ ଜୋରରେ ଆନ୍ଦୋଳନକେ ଉହ୍ଲାଲା। ଗଲା କାଲି ଜିଲ୍ଲା ଆଦିବାସୀ କଲ୍ୟାଣର ଡାକରାରେ ହଜାର ହଜାର ଆଦିବାସୀ ମାନେ ନିଜର ଖଣ୍ଡା, ତରବାଲ, ଅସ୍ତ୍ର ଶସ୍ତ୍ର ଧରିକରି ସିନ୍ଧେକେଲା ଥାନାକେ ଘେରାଉ କଲେ। ବହୁତ ବଲ ତକ୍ ଇମାନେ ସିନ୍ଧେକେଲା ଥାନାକେ ଘେରାଉ କରି ରଖିଥିଲେ। ଆର୍ ଇମାନେ ଦାବି କରିଥିଲେ ଯେ ଇ ଯେନ୍ ସିନ୍ଧେକେଲା ସହରରେ ଯେନ୍ ଘଟଣା ମାନେ ଘଟୁଛେ, ଚୋରି, ଡକାୟତି, ରାହାଜାନୀ ହଉଛେ, ଇଥି କିନି ପୁଲିସ ଫେଲ୍ ମାରିଛେ ବୋଲିକରି। ଇଟାର ସାଙ୍ଗେ ସାଙ୍ଗେ ସେମାନେ ଦାବିପତ୍ର ବି ଦେଇଛନ୍। ଇଟାକେ ନେଇକରି ଯେନ୍ ବଲାଙ୍ଗୀରର ଏଡିସନାଲ SP ଅଛନ୍, ସେ କିନି କହିଛନ୍ ଯେ 7 ଦିନ ଭିତରେ ଇ ଚୋର ଡକାୟତ ଦଲକେ ଧରବା ବୋଲିକରି। ଦିନୁ ଦିନକେ ଇ ଭଳି ଘଟଣା ଯେନ୍ ବଢୁଛେ, ଲୋକମାନେ ଭୟରେ ମଧ୍ୟ ରହୁଛନ୍ ଆରୁ ପୁଲିସ ଉପରେ ବିଶ୍ୱାସ ବି ସେମାନଙ୍କର ତୁଟି ଯାଉଛି। ସିନ୍ଧେକେଲା ସହର ଗୁଟେ ମାନେ କଳାହାଣ୍ଡି, ବଲାଙ୍ଗୀର ଆରୁ ନୂଆପଡ଼ା ଜିଲ୍ଲାର ସୀମାରେ ଇ ସହର ଅଛେ। ଇ ସହରରେ ବିଭିନ୍ନ ଆଡୁ ଲୋକମାନେ ଆସୁଛନ୍, କିନ୍ତୁ ପୁଲିସ କଡ଼ାକଡ଼ି ପେଟ୍ରୋଲିଂ ନାଇଁ କରବାର୍ ବୋଲିକରି ଇ ଭଳି ଅଭିଯୋଗ ମାନେ ହଉଛେ। ରାତି ଲୋକମାନେ ଆରାମରେ ଶୋଇମୁ ବୋଇଲା ବେଲକେ ଚୋର ଡକାୟତ ମାନେ ଆସିକରି ଲୋକର ଘରୁ କଲାକୁନା ବୁଲଉଛନ୍। ଏବେ ଦେଖବାକେ ବାକି ରହେଲା କେବେ ପୁଲିସ ଇ ଚୋର ଡକାୟତ ମାନକେ ଧରୁଛେ ଓ ଲୋକଙ୍କର ଆସ୍ଥା ଭାଜନ ହଉଛେ। କଣ୍ଟାବାଞ୍ଜିରୁ ଦୀପକ ଯାଦବ, କଳିଙ୍ଗ ତିହାର।